ଯଦି ଆପଣଙ୍କର ପିଏମ୍ କିଷାନ ଡିଷ୍ଟ୍ରିକ୍ଟ ଲେବୁଲ୍ ରିଜେକ୍ଟ ଅଛେ, ମନେ ରଖନ୍, ଆପଣଙ୍କର ପିଏମ୍ କିଷାନ ଯଦି ଡିଷ୍ଟ୍ରିକ୍ଟ ଲେବୁଲ୍ ରିଜେକ୍ଟ ଅଛେ ବୋଇଲେ ଆପଣ କେନ୍ତା କରି 2 ମିନିଟ୍ ଭିତରେ ଆପଣମାନେ ଏପ୍ରୁଭ୍ କରବେ, ପୁରା ପ୍ରମାଣ ସହିତ ମୁଇଁ ଆଜି ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ବତାବି। ଆପଣମାନେ ନିଜର ମୋବାଇଲରେ କରବେ 100%। ଖାତା ଗୁଟରେ ଲେଖିଥ ଆରାମସେ, ଏ କଥା ମୁଇଁ କହୁଛେ ଆଜ୍ଞା। କାଏଁ ଯେ କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ଇ ଭଳିଆ ଆପଣଙ୍କୁ ଚ୍ୟାଲେଞ୍ଜ ମାରିକରି ଭିଡ଼ିଓ ନାଇଁ ବନେଇ ପାରେ, ଏତ୍କି ମୁଇଁ ଗ୍ୟାରେଣ୍ଟି ଦଉଛେ। ତ ପହଲା ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଷ୍ଟାଟସ୍ ମୋର୍ ଯେନ୍ଟା କି ଇ ଭଳିଆ ପଲେଇ ଆଇଛେ, ଯେନ୍ଟା କି ରିଜେକ୍ଟ ହେଇଛେ। କେବଳ ମୋରଟା ଯେନ୍ ଟାଇମ୍ରେ ମୋର୍ ରାସନ କାର୍ଡ଼ ନାଇଁ ଥାଏ, ସେତେବେଲେ ସେ ଟାଇମ୍ରେ ମୋରଟା ରିଜେକ୍ଟ ହେଇଥିଲା। ତ ଆପଣ ପ୍ରମାଣ ସହିତ ମୁଇଁ ଦେଖଉଛେ, ଆପଣମାନେ ଧ୍ୟାନ ଦେଇକରି ଦେଖନ୍। ପହଲା କରି ଦେଖୁଥିଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍। ତାପରେ ଦେଖନ୍, ଯେତେବେଲେ ଆମେ ଅପଡେଟ୍ ଦେମା, ଆରାମସେ ଆପଣମାନେ ଜାଣିପାରବେ, ସୁବିଧା ଆପଣଙ୍କର ଲାଗି ଆଜ୍ଞା। ତ ଏଥିଲାଗି ବାକି ଚ୍ୟାନେଲ୍ରେ ମିଛ ମାୟା ହେବା, ଆମର୍ ଚ୍ୟାନେଲ୍ରେ ମିଛ ମାୟା କେବେ ବି ନାଇଁ ହୁଏ। ଇ କଥା ଆପଣମାନେ ନିହାତି ଭାବରେ ଜାଣିଛନ୍। ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯେନ୍ଟା କି ଆପଣଙ୍କର ରହୁଛେ, ମୋର ଯେତେବେଲେ 2019 ମସିହାରେ ମୁଇଁ ଆବେଦନ କରିଥିଲି, ସେ ସମୟରେ ମୋର ରାସନ କାର୍ଡ଼ ଥିଲା ନା ଜମି ପଟ୍ଟା ମୋର ନାଁରେ ଥିଲା, କିଛି ନାଇଁ ଥାଇ। କିନ୍ତୁ ତାର ରିଜେକ୍ଟ ହେଇଛେ। ଦେଖନ୍, ଲ୍ୟାଣ୍ଡ ଡକୁମେଣ୍ଟ not available ବୋଲି କହୁଛେ। ତାର ରିଜନ୍ ଲେଖିଛେ, ଲ୍ୟାଣ୍ଡ ଡକୁମେଣ୍ଟ not available ଲେଖୁଛେ, ତାର ଯେନ୍ଟା କି ରିଜେକ୍ଟ ହେଇଛେ। ରିଜେକ୍ଟ ବାଇ ଡିଷ୍ଟ୍ରିକ୍ଟ ଲେବୁଲ୍ରେ ମୋରଟା ରିଜେକ୍ଟ ହେଇଯାଇଛେ। ତ ଇଟା ମୁଇଁ କେନ୍ତା ସଲ୍ଭ କରବି, ଆପଣଙ୍କ ମୋବାଇଲରେ ମୁଇଁ ଆପଣଙ୍କ ପ୍ରମାଣ ସହିତ ଦେଖେଇ ଦଉଛେ, ଆପଣମାନେ ନିହାତି ଧ୍ୟାନ ଦେଇକି ଦେଖନ୍। ତ ଏଥିଲାଗି ହେଲେ ଆପଣ ଦେଖନ୍, ପହଲା ନିଜର ମୋବାଇଲକେ ଯେକୌଣସି ବ୍ରାଉଜର ଆପଣ ଓପନ୍ କରି ପିଏମ୍ କିଷାନ ମେନ୍ ଅଫିସିଆଲି ୱେବସାଇଟ୍କେ ପଲେଇ ଆସବେ। ପଲେଇ ଆସଲା ପରେ ଦେଖନ୍, ଇନେ ଯେନ୍ଟା କି ମେନସନ୍ କରା ହଉଛେ ଅପଡେଟ୍, ମନେ ରଖନ୍ ଆଜ୍ଞା, update of self registration farmer, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଆପଣ ଟିକେ ଧ୍ୟାନ ଦେଇକି ଦେଖୁଥନ୍ ଆରାମସେ, ବହୁତ ସହଜ ଉପାୟ, କିଛି ନାଇଁ। ତାପରେ ଆମେ କାଏଁ କର୍ମା, ଇନେ ଆଧାର ନମ୍ବର ଦେବେ, ଇ କ୍ୟାପଚା କୋଡ଼୍କେ ଭରି ଦେବେ, ଇନେ ଗେଟ୍ ସର୍ଚ୍ଚ ଅପସନ୍ରେ ଆପଣମାନେ ସର୍ଚ୍ଚ କରବେ, ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର ଗୁଟେ ଓଟିପି ଯିବା। ଚାଲନ୍, ମୁଇଁ ଆପଣଙ୍କୁ ଫଟାଫଟ କରିଦଉଛେଁ। ତାପରେ ଦେଖନ୍, ଇ ଭଳିଆ ପଲେଇ ଆସବା। ତାପରେ ଆପଣଙ୍କର ମୋବାଇଲ ନମ୍ବର ଗୁଟେ ଓଟିପି ମାରବେ, ଯେନେ ରେଜିଷ୍ଟ୍ରେସନ ଥିଲା ମୋବାଇଲ, ସେନେ ଓଟିପି ଯିବା। ତାପରେ ଆଉ ଥରେ ଆପଣ କହୁଛେ, କ୍ୟାପଚା କୋଡ଼୍ଟା ଭରି ଦେବା ଲାଗି କହୁଛେ। ତ ଆମେ କାଣା କର୍ମା, ଇ କ୍ୟାପଚା କୋଡ଼୍ଟା ଆଉ ଥରେ ଇନେ ଭରି ଦେଇକରି ଗେଟ୍ ଓଟିପି ଉପରେ ସିଲେକ୍ଟ କର୍ମା। ଦେଖନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା, ଯେନ୍ଟା କି ଆପଣଙ୍କର ସବୁ ଡିଟେଲ୍ ଆପଣମାନେ ଗୁଟେ ଗୁଟେ କରି ସବୁ ଦେଖବାର୍ ଲାଗି ପାଇପାରବେ। ତ ପହଲା ଇନେ କାଣା ଲେଖା ହେଇଛେ ନା, ଆପଣଙ୍କର ଡିଷ୍ଟ୍ରିକ୍ଟ ଲେଖେ, ସବ୍ ଡିଷ୍ଟ୍ରିକ୍ଟ ଆପଣକେ ଫିଲ୍ଅପ୍ କରିଦେବେ। ସବ୍ ଡିଷ୍ଟ୍ରିକ୍ଟ ଯେନ୍ଟା ଥିବା, ଆମର୍ ହିସାବେ ଆମେ ଫିଲ୍ଅପ୍ କରିଦଉଛୁଁ। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ସବ୍ ଡିଷ୍ଟ୍ରିକ୍ଟଟା ଫିଲ୍ଅପ୍ କରବେ। ତାପରେ ଅଛେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ବ୍ଲକ୍, ଇ ବ୍ଲକ୍ଟା ଆପଣମାନେ ସିଲେକ୍ଟ କରବେ। ଆପଣ ଟିକେ ଧ୍ୟାନ ଦେଇକି ଦେଖୁଥନ୍ ଆଜ୍ଞା, ଆରାମସେ, ପୁରା ଅତି ସହଜର ଜିନିଷ୍ ଏ, ବେଶୀ ହାର୍ଡ ୱାର୍କ ନାଇଁ ସେ। ତାପରେ ଦେଖନ୍, ଇନେ ଯେନ୍ଟା କି ଲେଖା ହେଇଛେ ଭିଲେଜ୍, ଇ ଭିଲେଜ୍ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଆପଣକେ ମୁଇଁ ମୋବାଇଲ୍ ନେ କରିଦଉଛେଁ, ଯେନ୍ଟା କି ଆପଣଙ୍କର ଜାଣବା ଲାଗି ସୁବିଧା, ଆଉ ମତେ ବି ଭିଡ଼ିଓ ବନାବା ଲାଗି ସୁବିଧା ହେସି ଆଜ୍ଞା। ତାପରେ ଦେଖନ୍, ଇ ଭଳିଆ ପଲେଇ ଆସବା। ତାପରେ ଆପଣମାନେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର କାଟାଗୋରୀ ଦେଇଛେ, ଇ କାଟାଗୋରୀକେ ଆପଣମାନେ ସିଲେକ୍ଟ କରବେ। ଇନେ ଯେନ୍ଟା କି ଆପଣଙ୍କର ଯେନ୍ କାଟାଗୋରୀ ଥିବା, ଇନେ ତିନ୍ ପ୍ରକାର କାଟାଗୋରୀ ଅଛେ, ଜେନେରାଲ, ଅଦର, ଏସଟି, ଏସସି। ଯେହେତୁ ଆମେ ଜେନେରାଲ ଅଛୁଁ, ଆମେ ଜେନେରାଲରେ ସିଲେକ୍ଟ କର୍ମା, ମାନେ ଓବିସି ଅଛୁଁ, ତ ତେଣୁ ଏସଟି ଜେନେରାଲରେ ଆମେ ସିଲେକ୍ଟ କଲୁ। ତାପରେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ଲେଖାଯାଉଛେ, ଆପଣଙ୍କର ମୋବାଇଲ ନମ୍ବର ଇ ଜାଗାରେ ପଲେଇ ଆସଲା, ଇ ଜାଗାରେ ମୋବାଇଲ ନମ୍ବର ଏବଂ ଆପଣଙ୍କର ଆଧାର କାର୍ଡ଼ ନମ୍ବର ଇ ଜାଗାରେ ଆପଣମାନେ ସିଲେକ୍ଟ କରିଦେବେ। ଆଗରୁ ଅଛେ ନା, ଆର୍ ଇ ଜେନେ ଆପଣକେ କିଛି କରବାର ନାଇଁ ପଡ଼େ। ତାପରେ ଅଛେ ଦେଖନ୍, ଇନେ କାଣା ଲେଖା ଅଛେ, ଲ୍ୟାଣ୍ଡ ରେଜିଷ୍ଟ୍ରେସନ ଆଇଡି ଲେଖୁଛେ। ତ ଲ୍ୟାଣ୍ଡ ରେଜିଷ୍ଟ୍ରେସନ ଆଇଡି ଆପଣ କାଣା ଦେବେ ନା, ଆପଣ କୃଷକ ଓଡ଼ିଶା ପୋର୍ଟାଲ ଯେନ୍ଟା ଆବେଦନ କରିଥିଲେ, ସେ କୃଷକ ଓଡ଼ିଶା ପୋର୍ଟାଲର ରେଜିଷ୍ଟ୍ରେସନ ଆଇଡି ଦେବେ। ଯଦି ଆପଣ କୃଷକ ଓଡ଼ିଶା ପୋର୍ଟାଲ ଏବେ ପତେ ବି ଯଦି ଆବେଦନ ନାଇଁ କରବା, ଆମ ଡେସ୍କ୍ରିପସନରେ ଭିଡ଼ିଓ ଅଛେ, ସେ ଭିଡ଼ିଓ ଦେଖିକରି ଆପଣମାନେ ଇନେ କୃଷକ ପୋର୍ଟାଲର ରେଜିଷ୍ଟ୍ରେସନ ଆଇଡି ଇନେ ସିଲେକ୍ଟ କରବେ। କିନ୍ତୁ ଦେଲେ ବି ହେବା, ନାଇଁ ଦେଲେ ବି ଆପଣଙ୍କୁ କୌଣସି ଅସୁବିଧା ନାଇଁ ନା। ତାପରେ ଅଛେ ଦେଖନ୍, ଆପଣଙ୍କର ଲେଖା ହେଇଛେ ରାସନ କାର୍ଡ଼ ନମ୍ବର। ଆପଣ ରାସନ କାର୍ଡ଼ ନମ୍ବର ନିହାତି ଦେବା କଥା, ଦେଲେ ବି ଚଲବା, ନାଇଁ ଦେଲେ ବି ଅସୁବିଧା ନାଇଁ। ଯେହେତୁ ଇନେ ଷ୍ଟାର ଚିହ୍ନ କୌଣସି ମ୍ୟାଣ୍ଡେଟରୀ ଅପସନ୍ ନାଇଁ ଇଏ, ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ଦେଇଦେବେ। ତାପରେ ରହେଲା ଦେଖନ୍, ଇନେ ଲେଖା ହେଉଛେ ଏକ୍ସପେକ୍ଟ ପିଏମ୍ କିଷାନ ସମ୍ମାନ ନିଧି ଯୋଜନା। ଯଦି ଆପଣମାନେ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ଅର୍ଥ ହଉଛେ, ଆପଣ ବର୍ଷକ ବର୍ଷ ଯେନ୍ଟା କି ଆପଣଙ୍କର ପଇସା ପ୍ରତ୍ୟେକ ମାସରେ କଟବା, ଆର୍ ଆପଣ ବୁଢ଼ା ବୁଢ଼ୀ ହେଲେ 60,000 ଟଙ୍କା ପାଇବା ଲାଗି ଚାହୁଁଛନ୍ କେ ବୋଲି କହୁଛେ, ଯେନ୍ଟା କି ଆପଣ ଆକାଉଣ୍ଟରୁ ଅଟୋ ଡେବିଟ୍ ହେବା ଆଜ୍ଞା। ଯଦି କରବାର ଇଚ୍ଛା ଅଛେ, ୟେସ୍ କରବେ, ନାଇଁ ହେଲେ ନୋ। ମତେ ଆର୍ ସେ ଜିନିଷ୍ କେ ଦରକାର ନାଇଁ ନା, ତେଣୁକରି ମୁଇଁ ତେଣୁକରି ନୋ କଲି। ତାପରେ ଅଛେ ଦେଖନ୍ ଆଜ୍ଞା, ତାପରେ ଆପଣଙ୍କର ତଲକେ ଟିକେ ପଲେଇ ଆସବେ। ତାପରେ ପଚରା ଯାଉଛେ ଆପଣକେ ଯେନ୍ଟା କି ଜଏଣ୍ଟ ପଟା କୁହାଯାଉଛେ, ଆପଣ ଜଏଣ୍ଟ ପଟା ନା ସିଙ୍ଗଲ ପଟା ବୋଲି କୁହାଯାଉଛେ। ଯଦି ମନେ କର ଆପଣଙ୍କର ସିଙ୍ଗଲ ପଟା ଥିବା, ସିଙ୍ଗଲ କରବେ, ଜଏଣ୍ଟ ପଟା ଥିଲେ ଜଏଣ୍ଟ କରବେ। ଯେହେତୁ ଆମର ଜଏଣ୍ଟ ପଟା ଅଛେ, ତେଣୁକରି ଆମେ ଜଏଣ୍ଟ ପଟାରେ ସିଲେକ୍ଟ କର୍ମା ଆଜ୍ଞା। ଇ ହିସାବେ ଆପଣମାନେ ଦେଖିଦେବେ। ସବୁ ଡିଟେଲ୍ ଭରି ଦେଇ ସାରଲା ପରେ ଆପଣ କାଣା କରବେ, ଅପଲୋଡ଼ ସପୋର୍ଟିଂ ଡକୁମେଣ୍ଟ, ଯେନ୍ଟା କି ଆପଣଙ୍କର ଜମି ପଟ୍ଟାଟା ଆପଣକେ ଅପଲୋଡ଼ କରବାକେ ପଡ଼ବା। କିନ୍ତୁ ମନେ ରଖନ୍, ଯେତେବେଲେ ଆପଣମାନେ ଜମି ପଟ୍ଟା ଅପଲୋଡ଼ କରୁଛନ୍, ସେଟା କି ଯେନ୍ଟା କି ଆପଣଙ୍କର 200 କେବିରୁ କମ୍ ହେବା ଦରକାର। 200 କେବିରୁ ଯଦି ଅଧିକା ହେଇଥିବା ବୋଇଲେ ଆପଣ ଇ ଜାଗାରେ ଅପଲୋଡ଼ ନାଇଁ ହୁଏ। ତେଣୁକରି ଯେହେତୁ ଆମର ପାଖେ ଅଛେ ଆଗରୁ ପିଡିଏଫ୍ ଫାଇଲଟା, ତେଣୁ ଆମେ ଏଇ ଅପସନ୍ରେ ସିଲେକ୍ଟ କରିକରି ଆମେ କରିଦେମା, ଯେନ୍ଟା କି ଆପଣଙ୍କର ଲାଗି ସୁବିଧା ହେବା। ଆପଣଙ୍କ ସାମନେ ଦେଖନ୍, ମୁଇଁ ଯେ ପିଡିଏଫ୍ଟା ଡାଉନଲୋଡ଼ କରିଦେଲି, ଯେନ୍ଟା କି ଆଗରୁ ରଖିଛେ ନା, ତ ତାପରେ ଅଛେ ଇ ଭଳିଆ ଅପସନ୍ ରହୁଛେ, ତାପରେ ଆମେ ସେଭ୍ ଉପରେ କ୍ଲିକ୍ କର୍ମା। ତାପରେ ସେଭ୍ ଉପରେ କ୍ଲିକ୍ କଲେ ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା। ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା। ସବୁ ସବମିଟ୍ କରିଦେଇ ସାରିଲା ପରେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର, ଯେନ୍ଟା ଆପଣମାନେ ଫାର୍ମର ଆଇଡି ଦେଇଥିଲେ, ସେ ସବୁ ଡିଟେଲ୍ ଏନ୍ତା କରି ଆପଣମାନେ ନିଜେ ଦେଖବା ଲାଗି ପାଇପାରବେ। ଇଟାକେ ଆପଣମାନେ କପି କରିନେବେ, ନଚେତ୍ ଆପଣମାନେ ସ୍କ୍ରିନସଟ୍ ନେଇକରି ଯାହାକି ମେନ୍ ମେନୁକେ ପଲେଇ ଆସବେ। ତ ଯେତେବେଲେ ଚାଲନ୍ ମୁଇଁ ଆପଣଙ୍କ ସାମ୍ନାରେ ମେନ୍ ମେନୁକେ ପଲେଇ ଆସମା, ନଚେତ୍ ଆମେ ପିଏମ୍ କିଷାନ ଲେଖିକରି ସର୍ଚ୍ଚ କରିଦେମା। ଆଉ ଥରେ ପିଏମ୍ କିଷାନ ଲେଖିକରି ସର୍ଚ୍ଚ କରିଦଉଁ, ଯେନ୍ଟା କି ଆପଣଙ୍କର ଜାଣବା ଲାଗି ସୁବିଧା ହେବା ଏ। ତାପରେ ଦେଖୁନ୍, ଇ ଭଳିଆ ଆପଣଙ୍କର ମୋବାଇଲରେ ପଲେଇ ଆସବା। ତାପରେ ପିଏମ୍ କିଷାନ ୱେବସାଇଟ୍କେ ପଲେଇ ଆସବେ। ବହୁତ ସହଜ ଅଛେ, କୌଣସି ହେତ୍କି ହାର୍ଡ ୱାର୍କ ନାଇଁ ନା। ତାପରେ ଦେଖୁନ୍, ତଲକେ ପଲେଇ ଆସମା। ତାପରେ ଆଜ୍ଞା କାଣା କର୍ମା ନା, ଇନେ ଯେନ୍ଟା କି ଆପଣଙ୍କର ସେଲ୍ଫ ରେଜିଷ୍ଟ୍ରେସନ ଷ୍ଟାଟସ୍ରେ ଆପଣମାନେ ଇନେ ଆଉ ଥରେ ଦେଖିପାରବେ। ତାପରେ ଦେଖୁନ୍ କାଣା ହେବା ନା, ଇନେ ଯେନ୍ଟା କି ଆପଣଙ୍କର ଆଧାର ନମ୍ବର ପ୍ଲସ୍ ଆପଣଙ୍କର ଯେନ୍ଟା କି କ୍ୟାପଚା କୋଡ୍ ଦେଇକରି ଦେଖିପାରବେ। ନଚେତ୍ ଆଉ ଗୁଟେ ଜାଗା ବି ଆପଣମାନେ ଦେଖିପାରବେ, ଯେନ୍ଟା କି ମୁଇଁ ଆପଣଙ୍କୁ ଆଉ ଥରେ ଦେଖେଇ ଦଉଛେଁ, ଜାଣବା ଲାଗି ସୁବିଧା ହେବା। ଯେନ୍ଟା କି ଦେଖିପାରୁଥିବେ, ଇନେ ଯେନ୍ଟା କି ଆପଣଙ୍କର ଅପଡେଟ୍ ସେଲ୍ଫ ରେଜିଷ୍ଟ୍ରେସନ ଫାର୍ମର ଜାଗାରେ ଆଉ ଥରେ ବି ଇନେ ସିଲେକ୍ଟ କରି କରି ଆପଣମାନେ ଦେଖିପାରବେ ଯେ ଆପଣଙ୍କର କେତେ ଦୂର ଗଲା ବୋଲି। ନଚେତ୍ ଷ୍ଟାଟସ୍ ଉପରେ ବି ଆପଣମାନେ ଚେକ୍ କରିବେ, ବହୁତ ଗୁଡ଼େ ଅପସନ୍ ଦେଇଛେ। ଷ୍ଟାଟସ୍ ନେ ବି ଆପଣମାନେ ଯେନ୍ଟା କପି କରିଥିବେ, ସେ ରେଜିଷ୍ଟ୍ରେସନ ନମ୍ବରକେ କପି କରି କରି ଏଇ ଜାଗାରେ ପେଷ୍ଟ କରିଦେଇକି କ୍ୟାପଚା କୋଡ୍ ଭରି ଦେଇକରି ଆପଣମାନେ ଦେଖିପାରିବେ। ତ ଏଇ ହିସାବେ ନିଜ ନିଜରଟା ମାନେ ସବୁ ଚେକ୍ କରିଦେଇ ପାରବେ ଆରାମସେ, ମଝି ମଝିନେ ସବୁ ଡିଟେଲ୍ ଦେଖିବା ଲାଗି ପାଇପାରବେ। ତ ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଏଇ ହିସାବେ ଯେତ୍କି ବି ରିଜେକ୍ଟ ହେଇଛେ ସବୁ ନିହାତି ଭାବରେ ରେଜିଷ୍ଟ୍ରେସନ କରିଦିଅନ୍, ଯେନ୍ଟା କି ଆପଣଙ୍କର ପିଏମ୍ କିଷାନ ଆସବା ଲାଗି କୌଣସି ଅସୁବିଧା ନାଇଁ ହୁଏ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା।